ହେରେ ଚେତନ, ଇ ମାହାଜି ସତେ ପଲାଲା କାଁ ବୋ? ନା ଗୋ ବୁଇ! ନା ଗୋ ବୁଇ! ଆଗୋ ବୁଇ! ନା ରେ ଧୁଇ! ଚେତନ, ଇଟାକେ ବୁଇ ବଏଲେ ନି ଶୁନଲା, ଧୁଇ ବି ବଏଲେ ନି ଶୁନଲା। ଇଟାକେ କେନ୍ ମାନ୍ୟ କରି କରି ଡାକଲେ ଶୁନବା ବୋଲୁଛେଁ? କନିଆ ବଲମି କାଁ ରେ? ମୁଲେ ନି ଆସେ। ମାହାଜି ବଲି ବି ନି ଆଲା ହୋ। ଅତି ନିଜରଟା। ନା ଗୋ କୁକୁରା ପୁଇ। ହେ ମା ଗୋ, ହେ କାଣା ଗୋ, କାଣା ଗୋ ହେଟା? କାଣା ଗୋ ହେଟା? ଜାନି ଜାନି କରି ପଚରଉଛେ ବେଡ଼ି। ମା ଗୋ, କାଣା ଗୋ? ଦେଖୁଛୁ ବାଇଗଣର, ଫେର ପଚରଉଛୁ କାଁ ତୁନ? ଅସ୍ତ୍ର ଅଛେ। କାଣା ଗୋ ହେଟା? ଏଟା? ବନ୍ଧୁକ ହେ। ମା ଗୋ, କେନ୍ତା କରି ମାରବ? ଏଟା? ହଁ। ଯେତେବେଲେ ଇଆଡ଼େ ସିଆଡ଼େ ହେଲୁ ବୋଲେ କିଡ଼ିଚ କରିଦେମି। ଆଁ? କିଡ଼ିଚ କରବା। ମା ଗୋ, କେତେ ଇଞ୍ଚିଆଟା ଗୋ? ଏଟା 6 ରନ୍ ବାଲା। ଓ, ଶାନ୍ତି। ଶାନ୍ତି ବୋଲୁଛୁ? ଶାନ୍ତି। ଆର୍ ବଡ଼ଟା ରଖିଛେ। କେନ୍ତାଟା? ଏ ଅସିତ ଭାଇ, ବହରାତରେ ସେ ହଳଦିଆ ହଳଦିଆ ମୁଡ଼ିକେ। ଅ, ରକ୍ଷା କର, ନାଇଁ, ନାଇଁ, ସେଟା ମଝିଆ ବଡ଼ଟା ନାଇଁ ରେ ବେଟା, ହେଟା ଦେଖଲେ ହେ ଶର୍ମି ଦେବା। ଚୈତନ୍ୟ, ରକ୍ଷା କର। ମା ଗୋ, କେତେ ଇଞ୍ଚିଆଟା? ଇଟା 12 ନମ୍ବର। ମା, ହେଟା କେନ୍ତା କରି ମାରବ? ଇଟା? ହଁ। ଇଟା ସଜା ରଖିକରି ମାରବାକେ ପଡ଼ବା। ମା, ହେଟା କାଁ ହେଲେ? ଇଟା? କାଁ ହେଲେ ମାରସ ଗୋ? ଇଟା ଯଦି ଆମର ଏରିଆକେ ହାତୀ ଆଇଲେ ବୋଲେ ଇଟା ଧରସି। ସତେ? ହଁ। ହଁ, କେନ୍ତା କରି ମାରବ ହେଟା? ଆର୍ ତୋର ଏନ୍ତାଟା ହେଲେ କେନ୍ଟା ଧରସି ଜାନଛୁ? କେନ୍ଟା? 64 ନମ୍ବର। ଏ ମା। ଇଟା ବାଲା ଖଞ୍ଜା ବୋହିକିରି ମାରମି ପୁତା। ସତେ? ଜାନି ନାଇଁ ପାରୁ। ହେନ୍ତା କାଁ? କେତେବେଲେ ଜୀବନ ଯିବା ଯେ। ଯେ ମାମୁଁ ଗୋ। ହଁ। କାଁ ହେଲା ସମୟ ହେଲା କହ, ମୁଇଁ ଯିମି ନ। କାଁ ବଏଲୁ? କାଁ ହେଲା ଡାକ ଦେଲା, ସମୟ ହେଲା କହ, ମୁଇଁ ଯିମି ନ। ଯିବୁ ନ? ହେ, ହେ। ଏ ଦେ ମୋର୍ ଦାଦା ଘରେ ନାଇଁ ବୋଲୁଛନ୍ ନା ହୋ। ନମସ୍କାର। ଏ ମା। ହଁ। ଆମର ଅନେକ ଆଜ୍ଞା ମାନେ ଆସିକରି ଆମର କଳା ସମ୍ମାନ ରକ୍ଷା କରିଛନ୍। ହଁ, ହଁ। ହେ। ଆମର କଳା ସମ୍ମାନ ରକ୍ଷା କରିଛନ୍ ଆଜ୍ଞା ମାନେ। ହଁ ଗୋ। ସେ ଆଜ୍ଞା ମାନଙ୍କର ଚଳା ପଥରେ କୁସୁମ ବୃଷ୍ଟି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କରି ଗୃହରେ ଧନ ଜନ ଗୋବଲ ଖୁଇଁ ପରିପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ମା ଲକ୍ଷ୍ମୀ ସବୁବେଲେ ତାଙ୍କର କାନ୍ଧରେ ବିରାଜମାନ କରିଥାନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ଆର୍ ପାରେ। ହରି ବୋଲ। ଆର୍ ପାରେ। ହରି ବୋଲ। ଆର୍ ପାରେ। ହରି ବୋଲ। ଆର୍ ପାରେ। ହେଲା ଗୋ ମାମୁଁ। ଯେ ମାମୁଁ ଗୋ, ମତେ କାଁ ଡାକ ଦେଲା, ସମୟ ହେଲା କହ, ମୁଇଁ ଯିମି ନ। ଯିବାରଟା ଯିବୁ ପୁତା, ମନା ନାଇଁ। ହଁ। ତୋର ସେଟା ଟିକେ ଦେବୁ କାଁ କହି? ସେଟା ବୋଲେ? ସେଟା। ସେଟା ବୋଲେ? ତୋର ଏଡ୍ରେସ। ଏଡ୍ରେସ ବୋଲେ? ବୁଝି ନାଇଁ ପାରଲୁ? ହଁ, ହଁ। ବରଗଡ଼ିଆ ମିଥୁନକେ ଚିହ୍ନିଛୁ? ଚିହ୍ନିଛେ। କାଁ ବଲସି? ସେ ଗାଡ଼ୁଆ କାଁ ବଲସି? ଆରେ କୁହୁଲି କୁହୁଲି ଜଲୁଛେ ନିଆଁ। ହଁ, ହଁ। ମୁଇଁ ବର ହେଲେ ତୁଇ କନିଆଁ। ହେ, ହେ। ଆରେ କୁହୁଲି କୁହୁଲି ଜଲୁଛେ ନିଆଁ, ମୁଇଁ ବର ହେଲେ ତୁଇ କନିଆଁ, ଜଲି ଗଲେ ଜଲି ଯାଉ ଦୁନିଆଁ। ଆ, ଆ, ଆ। ଧିନା କିରେ ଧିନ କେ ଧିତା, ଦେ, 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 ତେରା ନାମ ପତା। ଧିନା କିରେ ଧିନ କେ ଧିତା। ଏ ମା, ସୁନିଆ ଗୋ, ଏ କେସିଆ ବାଲା ସୁନିଆ। ନାଇଁ ହେଲା କଥା ପଚରଉଛେ। ଟିକେ ଚୁପ୍ ପଡ଼ିଗଲେ ଯାତା ନା ହୋ। ଯେ ମାମୁଁ ଗୋ, ହଁ। ମୋ ନାଁ ଗାଁ କାଁ ପାଇସ? ହେନେ ସବୁ ରହେଲା। କେନେ? ନା। ମାମୁଁ ଗୋ। ହଁ। ମୋ ନାଁ ଗାଁ କହିତି ଗୋ ମାମୁଁ, ଇନ ରସିଆ ପିଲାମାନଙ୍କୁ ଦେଖିନା ମତେ ବଡ଼ା ଡର ଲାଗୁଛେ। କିଛି ନାଇଁ ରେ ବେଡ଼ି, ମତେ ଦେଖିଲେ ଔଷଧ ଲାଗ୍ସି। ସତେ କାଁ? ବିଦ୍ୟାଳୟ। ମାମୁଁ ଗୋ। ହଁ। ହେ, ତାହେଲେ ମୋ ନାଁ ଗାଁ କହିଦଉଛେ ଗୋ ମାମୁଁ। କହିଦେ, ମୋ ଧନ ରେ। ଏ ରଖିଆ। ମାମୁଁ ଗୋ, ମନ ହେଉଛେ ଛନ ଛନିଆ। ପିଲାଟେ ଖୁଜୁଛେ ସବୁଦିନିଆ। ଆରେ ଏନ୍ତା ଗୁଟେ ଦିଲ ବାଲାଟେ, ଏନ୍ତା ଗୁଟେ, ଆରେ ଏନ୍ତା ଗୁଟେ ଦିଲ ବାଲାଟେ, ତାର ତ କଥାଟା ମହୁ। ଓଏ! ଆରେ ଏନ୍ତା ରସିଆ ଗୁଟେ ମନ ଖୁଜୁଛେ ମାମୁଁ ଗୋ। ଆରେ ଦେଖଲେ କହେତି ତାକେ I love you। କାଁ ବଲତୁ? ମାମୁଁ ଗୋ। ଇନେ ଗୁଟେ ରସିଆ ନାଇଁ, ସବୁ କଲରା ଫୁଲ। ଯେ କାଁ ବଲତୁ? ଦେଖଲେ କାଁ ବଲତୁ? ଆରେ ଏନ୍ତା ରସିଆ ଗୁଟେ ମନ ଖୁଜୁଛେ ମାମୁଁ ଗୋ। ଆର୍ ଦେଖଲେ କହେତି ତାକେ I love you। ସେ ପିଲା ରାତି ମଝିଆଟା। କିଏ? ହେ ପିଲା। ହେତାର ଗଣ୍ଡି ଦେଖ ପହଲା। ହାମା ହେଇଯାବୁ। ସତେ କା? ଆମ ଲଦ ଲଦ ହେଇଯିବା। ମାମୁଁ ଗୋ, କାହିଁ ଜାଣିଛ କାଁ? ମନ ହେଉଛେ ଛନ ଛନିଆ। ପିଲାଟେ ଖୋଜୁଛେ ସବୁ ଦିନିଆ। ମନ ହେଉଛେ ଛନ ଛନିଆ, ପିଲାଟେ ଖୋଜୁଛେ ସବୁ ଦିନିଆ। ଆରେ ଏନ୍ତା ଗୁଟେ ଦିଲ ବାଲାଟେ, ଏନ୍ତା ଗୁଟେ। ଆରେ ଏନ୍ତା ଗୁଟେ ଦିଲ ବାଲାଟେ, ତାର ତ କଥାଟା ମହୁ। ମାମୁଁ ଗୋ, ଆରେ ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ, ଦେଖିଲେ କହେ। ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ, ଦେଖିଲେ କହେ। ଆରେ ଏନ୍ତା ରସିଆ ଗୁଟେ ମନ ଖୋଜୁଛେ ମାମୁଁ ଗୋ, ଦେଖିଲେ କହେ ଆଏ। କିଏ ରେ? ନେଇ ଦେଖ ନ, ଇଆଡ଼େ ଦେଖ। ନେଇ ଦେଖ ନ, ଇଆଡ଼େ ଦେଖ। ମୁହଁ ଶୁଖେଇ ଯାଉ ଚେହେରା ରଖ। ହଁ, ହଁ। ମୁହଁ ଶୁଖେଇ ଯାଉ ଚେହେରା ରଖ। ମଠିଆ ଭିତରେ ଶୌଲ। ମଠିଆ ଭିତରେ ଶୌଲ। ଏ, ଆଗ ମରା ମୁରି ଗୁପ୍ତ କଥା ବାଣୀ ନନି ଗୋ, ନେଇ କହେବୁ ବଉଲ। ହେ ଲାଇନ ମରା, ହେ ଲାଇନ ମରା ଆମର ପୁରୁଣା ଅଭ୍ୟାସ। କେନ୍ଟା? ହେ ଲାଇନ ମରାଟା। ତୋର ଆଡ୍ରେସ ପାସରି ଦେବୁ କେତେବେଳେ। ଲାଇନ ମାରୁଛି ମାର ବାର ତରା ତରା ଯାଉଥିସି। ମାମୁଁ ଗୋ, ହେନ୍ତା ନାଇଁ ହେବ ଗୋ ପିଲା, ହେନ୍ତା ହେଲେ ମୋର କଲିଅଟା ମଚକି ଯିବା। ମୋର ବୁଲୁ ଭଞ୍ଜା ନେଇ ଅଛନ୍ ସଲକାବାର ଲାଗି। ହଁ? ହଁ। ମାମୁଁ ଗୋ। ମୋ ନାଁ ପଚାରିଥିଲ ନାଇଁ କା? ହଁ, ହଁ। ମୋ ନାଁ ଗଜେନ୍ଦ୍ର ଗୋ ପିଲା, ବଡ଼ବାହାଲରେ ମୋର ଘର, ମୋର ଥାନା ରେଢ଼ାଖୋଲ ଗୋ ମାମୁଁ, ମୋର ଜିଲ୍ଲା ସମ୍ବଲପୁର। ନା ରେ ମା। ହଁ? ଆରେ ଆଜିକାଲି ଆର୍ ଚାର ଅଙ୍ଗୁଲିଆଟା ଚଲୁଛେ? ମା, କେନ୍ଟା ଚଲୁଛେ ଯେ? ଲମଟା। ଲମଟା ବୋଲେ? ନାଇଁ ବୁଝଲୁ? ଆରେ ଚାର ଅଙ୍ଗୁଲିଆ ବୋଲେ ହେଲା ଭୋଟ ଫଟୁ। ହେ, ହେ। ଯେନ୍ ଦିନୁ ନରେନ୍ଦ୍ର ମୋଦି ସରକାର ହେଲା, ହେ ଗୋ। ହେଟାକେ ନାଇଁ ବୋଲୁଛେ। ମା, କେନ୍ଟା ଚଲୁଛେ? ଲମଟା ବୋଲେ? ଲମଟା ବୋଲେ? ଆଧାର କାର୍ଡ, ଆଧାର କାର୍ଡ, ଆଧାର କାର୍ଡ। ଆଧାର କାର୍ଡ? ହଁ। ମା ଗୋ, ଏକା ଥରକେ ପଚାରୁଛ, କେ ଥର ଥର ନା କେତେ ଥର କହେମି ବୋଲୁଛେ। ହେ, ହେ, ପିଣ୍ଟୁ ଲାଗି ହେନ୍ତା ହଉଛେ। କେନ୍ ପିଣ୍ଟୁ? ହେ ଦେ, ହେ ଟୁପି ପିନ୍ଧୁ ପିଣ୍ଟୁ। ସତେ କାଁ? ମୋର ମନଟା ହାଡେ ଘିଚି ନେଇ ଯାଉଛେ। ମାମୁଁ ଗୋ। ହଁ। ହେନ୍ତା ହେଲେ ମୋର ଆଧାର କାର୍ଡ କଥା କହିଦଉଛ ଗୋ ମାମୁଁ। ଟିକେ ମନ ଧ୍ୟାନ ଦେଇକରି ଶୁଣୁଛ। କହିଦେ। ମାମୁଁ ଗୋ। ହଁ, ହଁ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ହେ ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ପରା, କାଣା ଗୋ? ମଜା ହୋ। ଏ ମା ରୋ ମା, ଖୁଲି ଦେବା ପରେ। ଏ ରଖିଆ, ମୋର ଜନ୍ମ କଥା କହିକିନା ଖୁଲିକିନା କହିଦେମି ବୋଲୁଛେ। ମତେ ଖୁଲି ଦେବୁ ବୋଇଲାକେ ଲାଜ ଲାଗିଛି ଥିଲା। ହେଁ? ବିଦ୍ୟାଳୟ ହୋ। କେନ୍ତା ନାଇଁ ଗୋ ମାମୁଁ? ହଁ? ମୋର ଜନ୍ମ କଥା ଖୁଲିକିନା କହିଦେମି ଗୋ ମାମୁଁ। ହେଟା ବୋଇଲୁ? ହଏ, ହଏ। ମୁଇଁ ଯେ ଖୁଲିକରି କହେମି ବୋଇଲାକେ ମୋର ମନ ଅଲଗା ଲାଗିଥିଲା। ହେନ୍ତା ନାଇଁ ଗୋ ମାମୁଁ। ମାମୁଁ ଗୋ। ହଁ, ହଁ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଯେନ୍ତା ଜଟିଲା ପିତା, ସେ ଭଦ୍ରସେନ ଗୋ ପିତା, ସେ ଭଦ୍ରସେନ। ଯାଉ ଲାଗି ଯାଉ। ଭାଇ ବହେନ ତିନଟା ଆମେ ହେଇଛୁ ଜନମ। ଭାଇ ବହେନ ତିନଟା ଆମେ ହେଇଛୁ ଜନମ। ମାମୁଁ ଗୋ! ଆମେ ତିନଟା ଭାଇ ବହେନଙ୍କ ପିଲା। କେତେଟା? ଆମେ ତିନଟା ଗୋ ମାମୁଁ। ମତେ ବି ହେ ସାଙ୍ଗେ ମିଶେଇ ଦେବୁ। କାଁ ହେଲା ଯେ? ଚାରଟା ହେମା ରେ। ହେନ୍ତା ନା ଗୋ ମାମୁଁ। ହଁ। ପହେଲା କିଏ ଜାଣିଛ କା? କିଏ? ପହେଲା ମୋର୍ ଦିଦି ଯଶୋଦା। ହଁ। ତାପରେ ମୋର୍ ଦାଦା ଚନ୍ଦ୍ରସେନା। ଆର୍ ତୋର୍ ନାଁ? ଆର୍ ମୁଇଁ ସାନ୍ଟା ଗୋ ମାମୁଁ। ତୋର୍ ନାଁ କାଣା? କହେମି? ହଁ। ମାମୁଁ ଗୋ। ମାତା ଜଟିଲା ପିତା, ସେ ଭଦ୍ରସେନ ଗୋ ପିତା, ସେ ଭଦ୍ରସେନ। ଭାଇ ବହେନ ତିନଟା ଆମେ ହେଇଛୁ ଜନମ। ଭାଇ ବହେନ ତିନଟା ଆମେ ହେଇଛୁ ଜନମ। ଆର୍ ପହେଲା ହେଲା ଯଶୋଦା ଗୋ, ସେ ବଡ଼କା ନାନୀ ଗୋ ମାମୁଁ, ସେ ବଡ଼କା ନାନୀ। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଆର୍ କାହେଁ ଜାନଛ କାଁ? ମାମୁଁ ଗୋ, ଆର୍ କାହେଁ ଜାନଛ କାଁ? ବହୁ ରାଧିକା ଦାଦା, ସେ ଚନ୍ଦ୍ରବୀର ଗୋ ଦାଦା, ସେ ଚନ୍ଦ୍ରବୀର। ସବୁବେଲେ ଗାଈ ଗୁଟେ କରିଛେ ଘର, ସବୁବେଲେ ଗାଈ ଗୁଟେ କରିଛେ ଘର। ବହୁ ରାଧିକା ଦାଦା, ସେ ଚନ୍ଦ୍ରବୀର ଗୋ ଦାଦା, ସେ ଚନ୍ଦ୍ରବୀର। ସବୁବେଲେ ଗାଈ ଗୁଟେ କରିଛେ ଘର, ସବୁବେଲେ ଗାଈ ଗୁଟେ କରିଛେ। ଆର୍ ମୋର୍ ନାମ କୁଟିଲା ବିପିନ, ଲେଖିଛେ ଜାନି ଗୋ ବିପିନ, ଲେଖିଛେ ଜାନି। ଶୁନ, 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 ମୋର ଜନ୍ମ କାହାଣୀ। ଶୁନ, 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 ମୋର ଜନ୍ମ କାହାଣୀ। ମାମୁଁ ଗୋ, ମନା ହେଲା କି ନାଇଁ ଗୋ? ତୋର୍ ନା? ହେ, ହେ। ହେଲା। ହଁ। ହେବାରଟା ହେଲା। ହଁ। ଯେ ହେ ଲଲିତା ମିଲର ସେ ଭୁଷା ଡାବର କାଁ ବୋଲୁଛନ୍ ଟିକେ ପଚରା। କାଁ ବୋଲୁଛନ୍? କାଁ ବୋଲୁଛନ୍? କାଁ ବୋଲୁଛନ୍? କେତେ ପାର୍ ତୋତେ ଦେଲେ ଯେ ତୁଇ ହରିବୋଲଟେ ଦେବୁ? ଏଛେନ୍ ଯେ ମାରଲେ ଯେ, ହଁ, ହଁ। ତୋତେ କିଛି ନି ଲାଗି? ମୁଁ ଲାଗିଛି। ଲାଗଲା ତ? ହଁ, ହଁ। ମାମୁଁ ଗୋ। ବ୍ରେକ୍ ମାରଲା ଲେଖେନ୍ ଲାଗିଥିବ। ସେ ଆଜ୍ଞା ଆସିକିନା, ହଁ। ଆଉ କିଛି କିଛି ଆଜ୍ଞା ମାନେ କିଛି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ମାମୁଁ। ତାଙ୍କର ଯୁଗ ଯୁଗରେ ଉନ୍ନତି ହବ ଲାନ୍ ଦେଖବା। ହରି ବୋଲ। ତାଙ୍କର ସର୍ବ ମଙ୍ଗଳ ହବ ଲାନ୍ ଦେଖବା। ହରି ବୋଲ। ଆର୍ ଥରେ ଗୋ ମାମୁଁ। ହରି ବୋଲ। ମାମୁଁ ଗୋ। ଓ। ସେ ମନା ହେଲା କି ନାଇଁ ଗୋ? ହେଲା, ହେଲା। ହେଲା ବୋଇଲେ ତମେ ଯେନ୍ତା ମତେ ଗୁଟେ କଥାଟେ ପଚରାଲ, ହଁ। ମୁଇଁ ବି ତମକୁ ଗୋଟେ କଥାଟେ ପଚରାମି ବୋଲି। ମତେ ଫୁନି କାଏଁଟେ ପଚରାବୁ ନେ ଗୋ? ମା, ଆମେ ଜାଣା ପଚରେ। କାଏଁଟେ ପଚରାବୁ? ଜାଣା ଗୋ, ମୋର୍ ବହୁକେ ଦେଖିଛ କାଏଁ ବୋଲି। ମୋର୍ ବହୁକେ ଦେଖିଛ କାଏଁ ବୋଲୁଛି। ତୋର୍ ବହୁ? ହେ। ତୋର୍ ବହୁ ତ ତୋର୍ ବହୁ। ହଁ। ତୋର୍ ବହୁ ସେଟା ବି ନି ଦେଖବା। ହଁ। ଚନ୍ଦ୍ରଶେଖର କୁମ୍ଭାର। ହଁ। ସେ ଢୁଲିଆ କଳାର ମନମୁଗ୍ଧ ହେଇ କିଛି ଭାରତୀୟ ମୁଦ୍ରା ଅର୍ପଣ କରିଛନ୍। ହଁ। ସେଇ 20 ଟଙ୍କା ବିନିମୟରେ ସେ ଆଜ୍ଞାଙ୍କୁ କୋଟିଏ ଟଙ୍କା ମିଲୁ ବୋଲ ଆନନ୍ଦ ଦେଖବା। ହରି ବୋଲ। ମା ବିନ୍ଧ୍ୟବାସିନୀ ଘଣ୍ଟ ଘଡ଼ୁ ରଖିଥାନ୍ତୁ ବୋଲ ଆନନ୍ଦ ଦେଖବା। ହରି ବୋଲ। ଆଉର ପାରେ। ହରି ବୋଲ। ଆର୍ ପାରେ ନ। ହରି ବୋଲ। ମାମୁଁ ଗୋ, ଓ। ମୋର୍ ବହୁକେ ଦେଖିଛ କାଏଁ ବୋଲୁଛେ? ନାଇଁ ବୋଇଲି ଯେ। ଦେଖ ତ ଭାଇ ଖାଇ, କାହିଁ ଗଲା ଯେ ମୁଇଁ ଖୁଜି ଖୁଜି, ଖୁଜି ଖୁଜି ଅଥା ହେଇଗଲା ଗୋ ମାମୁଁ। ଆହା, ହେ କମାଣ୍ଡରକେ ଟିକେ ନାଇଁ ପଚରାଲୁ? ହଁ? ନାହେଲେ ଆମର ସେ ଲଲିତା ମିଲର ଡ୍ରାଇଭର ଭାଇକେ ଟିକେ ପଚରେଇଥିତୁ, ଭାଲ୍ ତାକର। ପିଲା ତ ବଡ଼ା ଉତ୍ପାତିଆ। କିଏ? ନା ଗୋ, ତୋର ବହୁ ଆର ତୁଇ ପରେ ମିଲକେ କବାଡ କରି ଯାଉଥିଲ। ହଁ? ହାଁ? ହଁ କା? କେନ୍ତା, ଆମର ଡ୍ରାଇଭର ଠିକ୍ ଅଛନ୍ କି ନାଇଁ? ହଁ, ଠିକ୍ ଅଛନ୍ ବୋଲେ। ମାମୁ ଗୋ, ମୋର୍ ବହୁକେ ଦେଖିଛ କାଏଁ ବୋଲୁଛେ? ନାଇଁ ବୋଇଲି ମୋର୍। ଦେଖିଛ ବୋଲେ କହିଦ ନା ଯେ ଅଣ୍ଡା ଗୋଟେ ଦେବି ଯେ ଖାଇବ। ଏ ବୁଆ, କେଭୁ ଅଣ୍ଡା ଦେଲୁ ନ? କେଭେ ଦେଉଛି। ମୁଇଁ ପଲାଲା କେ ଦଉଥିବୁ। ନାଇଁ ଗୋ ମାମୁ। ହଁ? ହେନ୍ତା ନାଇଁ ଗୋ ପିଲା। ହଁ? ହେ ଦୁକାନରୁ କିଣିକି ଆଣିନା ଦେବି ଯେ। ଦୁକାନରୁ କିଣିକି ଆନବୁ ଆର୍ ଦେବୁ। ମୁଇଁ ଯେ ତୁଇ ଦଉଛୁ କାଁ ବୋଲଥିନି। ଯେ ଶୁନ ତ, ହଁ? ମୁଇଁ ନାଇଁ ଦେଖି ରେ ମା। ସତେ? ମୁଲେ ନାଇଁ। ଦେଖ ତ ଭାଇ କାଇଁ କାହିଁ ଗଲା ଯେ ମୁଇଁ ଖୁଜି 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 ଅଥା ହେଇଗଲା ଗୋ ମାମୁ। ଆହା। ଆର୍ ଦେଖିଛ ବୋଲେ କହିଦେ ନାଇଁ ବୋଲିଛେ। ନାଇଁ ବୋଇଲି ଯେ। ସତେ କାଁ? ହଁ। ଯେ ନାଲୋ ବହୁ ଲୋ, ବହୁ। ଡାକ ଦେ, ଡାକ ଦେ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ଆହା, କେଡ଼େ ଗୁଲଗୁଲା ସୁଲସୁଲା ପୁଲପୁଲା ହେଇଗଲା ନ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ଆର୍ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ମାମୁ ଗୋ, ତମେ ନାଇଁ ଦେଖି ବୋଲେ ହେ ନୀଳାଞ୍ଚଳକେ ଟିକେ କୁହ ନା ଯେ ଦେଖିଛ। ଏ ମା। ହଁ? ହିଆଡ଼େ ନାଇଁ ନଜର ପକା। କାଁ ହେଲା ଯେ? ହିଆଡ଼େ ବେ ସୁମନ୍ତ ଅଛେ, ନାଇଁ ଜାନୁ? ହେନ୍ତା କାଁ? ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ମାମୁ ଗୋ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ଆର୍ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ଆର୍ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। କିଏ ରେ? ଲହର ଲଗେଇ ମିର୍ଚା ଦଗେଇ ତୋର ଠାନେ ନାଇଁ ମନ୍ ରେ। ହଁ। ଲହର ଲଗେଇ ମିର୍ଚା ଦଗେଇ ତୋର ଠାନେ ନାଇଁ ମନ୍ ରେ। ମୋର୍ ଲେଖେନ୍ ଢୁଲିଆ ହେଲେ ଘିନି ନେବି ତୋର ପନ୍ ରେ, ଖୁସା ଟିକିଲି ବସା। ସତେ କେଁ? ଖୁସା ଜାନି 6 ପଇସା, ଖୁସା ଜାନି ଅନେ। ସେ କାଁ ହେଲା ବୋଲଛେ? ତତେ ଲୁରୁଥିଲା ଗୋ ନନି ଖାରି ଗାଁର ଜନେ। ସେ ଗଜା ବସିଆ। ଇ ପିଲା। ବାମନିରୁ ଆଇଛେ ମା। ହଁ? ବାମନିଆ। ରାତ କଧରିଆଟା ଗୋ ମାମୁ। କିଏ? ସେ ପିଲାଟା। ଏ ମା, ହଁ? କିରଣ ଘୁଟଲା ଲେଖେନ୍ ଘୁଟି ଦେବା, ଚେପ୍ଟା ହେଇଯିବୁ। କାହିଁରେ ନାଇଁ, କଲରା ନାଇଁ କି ପିତା ନାଇଁ କି ମିଠା ନାଇଁ ସେଟା। ପିତା ନାଇଁ କି ମିଠା ନାଇଁ। ହେ ଠଟାଲେ ଯେ କରି ଜାନବୁ, ରେତଲା ବେଲକେ ତ ନାଇଁ ଜାନୁ। ହଁ। ଯେତେବେଲେ ଠଟକାବା ହାତେ କି ନାଇଁ, ହଁ। ହେତେବେଲେ ଯାଇକରି ସନବାରି ହେବା ଯେ କେନ୍ ପ୍ରକାର ହେଇଯିବ। ବନେ ଜାଗା। ମାମୁ ଗୋ, ମୋର୍ ବହୁ କେନ୍ତା ଦେଖା ଯାଏସି ଜାନଛ କା? ହେ ତାର୍ କଦଲ ମାଖା ସପୁରଟା ଝୁମକା ଲଗା ପଡ଼ି, ବାଁସ ଢୋଲିଆ ଗୁସାଟି ହେବା ତ ସରି। ତାର୍ କଦଲ ମାଖା ସପୁରଟା ଝୁମକା ଲଗା ପଡ଼ି, ବାଁସ ଢୋଲିଆ ଗୁସାଟି ହେବା ତ ସରି। ତାର୍ କଦଲ ମାଖା ସପୁରଟା ଝୁମକା ଲଗା ପଡ଼ି, ବାଁସ ଢୋଲିଆ ଗୁସାଟି ହେବା ତ ସରି। ଆର୍ ଟିପିନ୍ ବାଲା ନାଇଁ ପାଏଲେ, ଟିପିନ୍ ବାଲା ନାଇଁ ପାଏଲେ, ଗଦା ଦେବା ହାନି। ମୁଇଁ ପୁରା ଗୁଲଗୁଲା ହେଇନା ଖୁଜୁଛେ ଗୋ ପିଲା ନାଇଁ ପାଏବାକେ। ହଁ। ବଲରାମ ଗଲାନ ବାହ୍ମଣିଆ ବଲରାମ। ହେ, ହେ। ତୋର ବହୁ ଯେନ ଥିଲେ ବି ନୁରି ଖୋଜିକରି ଆନବା। ଦେଖ ତ ଭାଇ, କାହିଁ ଗଲା। ବୋଲୁଛେ। ଯହ ନାଇଁ କାନ୍ଦବୁ ରେ, ଆଁସୁ ପଲେଇ ଗଲେ ଭଲ୍ ନାଇଁ। ହଁ। ନା ବା। ହେ ଧନ ଆରେ, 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 ମୋର ଧନ ଆରେ, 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 ମୋର। ମାମୁଁ ଗୋ, ମୋର୍ ବୋହୁକେ ସବୁ ତମେ ନାଇଁ ଦେଖି ବୋଲେ, ହେନ୍ତା ହେଲେ ମୁଇଁ ଯାଉଛେଁ ଗୋ ପିଲା, ଆର୍ ମୋର୍ ବୋହୁକେ ଦେଖିଲେ ତ ନନି ନୁରୁଥିଲେ ବୋଲି କହେବ। ତମର ବୋହୁ ନୁରୁଥିଲେ ବୋଲି କହେବ। ତମର ବୋହୁ? ତମର ନିନି? ତମର ନିନି ନୁରୁଥିଲେ ବୋଲି କହେବ ଗୋ ମାମୁଁ। ନୁରୁଥିଲେ ବୋଲମି? ହେ, ହେ। ହଁ, ଯା, ଯା। ମାମୁଁ ଗୋ। ଓ। ମାମୁଁ ଗୋ। ହଁ। ଆର୍ ମୁଇଁ ଯିମି ନ ଗୋ ପିଲା, ମତେ ଟିକେ ନେଇ ଛାଡ଼ ନ ଗୋ। ନେଇ ଛାଡ଼ବାଟା ଛାଡ଼ମି ପୁତା, ମନା ନେଇ। ହେଲେ ଗଲା ଗଲା ବେଲକେ, ହଁ, ମତେ ଚଟନି ଟିକେ ଦେ। ସତେ? ହଁ। ମାମୁଁ ଗୋ। ଓ। ମା ଗୋ, ଚଟନି ଦେତି। ହିନେ ଗୁଟେ ରସିଆ ନାଇଁ ବୋଲଛି। କାଁ ବୋଇଲୁ? ହିନେ ଗୁଟେ ରସିଆ ନାଇଁ ବୋଲଛି। ତ କେତେ ବାହାରଲେ ନ ଯେ ଖାଲି। ସତେ କାଁ? ମାମୁଁ ଗୋ। ଓ! ପିଲାମାନଙ୍କୁ ଦେଖୁଥିଲେ ଦେଖୁଥା ଲେଖା ଲାଗୁଛି। ଆ? ଦେଖୁଥିଲେ ଦେଖୁଥା ଲେଖା ଲାଗୁଛି। ଲାଗବା, ଆର୍ ଲାଗବା। ସତେ କାଁ? ହଁ, ଏ ମା। ହଁ। ସୁନ୍ଦର ଜିନିଷ, ସୁନ୍ଦର ଦ୍ରବ୍ୟର ଅବସାଦ ନାହିଁ। ହଁ। ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ସତେ କାଁ? ସୁନ୍ଦର ଜିନିଷ କେ ଯେତ୍କି ଦେଖବୁ, ଯେତ୍କି ଦେଖବୁ, ହେତ୍କି ହେଲା ହେଲା ଲେଖେନ୍, ହେଲା ହେଲା ଲେଖେନ୍ ଲାଗବା। ହେନ୍ତା କାଁ? ହଁ। ମାମୁଁ ଗୋ। ଓ! ଆରେ ଦେଖଲେ ତୋତେ ଦେଖୁଥିସି, ଆରେ ଭାବଲେ ତୋତେ ଭାବୁଥିସି। ହେ ପିଲା ମନେ ଲଗେଇ ଦେଲୁ ନ। ହେ ମୋରେ ଚକା ମୁହୁଁଟା ଗୁଲା ଦର୍ପଣ। ମାମୁଁ ଗୋ, ହେ ମୋରେ ଚକା ମୁହୁଁଟା ଗୁଲା ଦର୍ପଣ। ମାମୁଁ ଗୋ, କାହିଁ ଜାନଛ କେଁ? ମାମୁଁ ଗୋ, ମା ଗୋ, ଇନ ରସିଆ ପିଲାମାନେ ଯେତେବେଳେ ଗୋ ମା ମତେ ଦେଖିଦେଲେ, ହଁ, ମୋର୍ ମୁହଁଟା ପୁରା ଗୁଲା ଦର୍ପଣ ହେଇଗଲା ଗୋ। ତୋରଟା? ହଁ। ଏଛେନ୍ ଚେପଟା ଛାଡ଼ି ଯିବୁ। କାଁ ହେଲା ଯେ? କାଁ ହେଲା ଯେ ଚେପାବେ? ହଁ? ସେଟା ଖାଲି ଦେଖଲା କି ସିନା ଗୋଲ ହେଇଛୁ। ହଁ। ଯେତେବେଳେ ଚେପାବେ ଜାନବୁ। ସତେ କେଁ? ହଁ, ନା। ମାମୁଁ ଗୋ। ହଁ। କାହିଁ ଜାନଛ କେଁ? ଆର୍ ଦେଖଲେ ତୋତେ ଦେଖୁଥିସି। ଆର୍ ଭାବଲେ ତୋତେ ଭାବୁଥିସି। ଆର୍ ଦେଖଲେ ତୋତେ ଦେଖୁଥିସି। ଆର୍ ଭାବଲେ ତୋତେ ଭାବୁଥିସି। ହେ ପିଲା ମହାନି ଲଗେଇ ଦେଲୁ ନ। ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ମାମୁଁ ଗୋ, ଆ କାହିଁ ଜାନଛ କେଁ? ରସିଆ ମନକେ ରଖିତା ବାବୁରେ ମଲର ମଲର କେତେ ହାଉ। କହିଦେ ରେ ଧନ, ମୋର ଖାଲି ମତେ କେତେ ସୁନା ଭଲ ପାଉ। ରସିଆ ମନକେ ରଖିତା ବାବୁରେ ମଲର ମଲର କେତେ ହାଉ। କହିଦେ ରେ ଧନ, ଥରେ ଖାଲି ମତେ କେତେ ସୁନା ଭଲ ପାଉ ରେ, କେତେ ମାରୁଛୁ। ନିଗିରି ପଇଲା କେଁ? ସତେ? ହଁ, ହଁ। ମାମୁଁ ଗୋ। ଓ! ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ହେ ମୋର୍ ଚକା ମୁହୁଁଟା ଗୁଲା ଦର୍ପଣ। ମାମୁଁ ଗୋ, ଆର୍ ମୁଇଁ ଯିମି ନ ଗୋ, ପିଲା ମତେ କାଁ ନେଇ ଛାଡ଼ ନ ଗୋ। ଯିବୁ ନ? ହଏ, ହଏ। ଚାଲ୍, ଚାଲ୍, ଚାଲ୍। ଆଁ? ଚାଲ୍, ଚାଲ୍, ଯିମା, ଚାଲ୍। କାଁ ହେଲା ଯେ? ହେଲେ ଶୁନ୍ ତ। କାଁ ହେଲା? ଇନୁ ଟିକେ ଆଗକେ ଗଲେ ହେ ପୁଲିଆନ ଟିକେ ଅଟକିବୁ। କାଁ କରବ? କେନେ କହ ତ? କେନେ? ସେ ବରଗଛ ଗୁଟେ ଯେନ ସେ ପୁଲିଆ। ହଁ। ହେନେ ଟିକେ ଅଟକିବୁ। କାଁ ବଏଲ? ହେ ପୁଲିଆନ ଟିକେ ଅଟକିବୁ। ସତେ କାଁ? ହଁ। ମାମୁଁ ଗୋ। ଓ। କେନ୍ ପୁଲିଆ ଥି ବୋଲଛ? ହେ, ଇନୁ ଆଗକେ ଗଲେ ସେ ଯେନ୍ ପୁଲିଆଟେ ନି ଅଛେ କାଁ? କାଁ କରବ ଗୋ? ହେନେ ଢୁଡାଟେ ଦେଖିଛେ, ଛେଦାମି ନା ବୋ ପିଲା। ମାମୁଁ ଗୋ। ହଁ, ହଁ। ମା, ମତେ ବଡ଼ା ଡର ଲାଗୁଛେ, ମତେ ଯେନ୍ତା ସେନ୍ତା ନେଇ ଛାଡ଼ ବୋଲୁଛେ। କାଁ ବୋଲୁଛନ୍ ଯେ ଶୁନଲୁ କି ନି? କାଁ ବୋଲୁଛନ୍? ମୋହନି ଟିକେ ଲଗ ବୋଲୁଛନ୍। ସତେ? ହଁ। ମା, ମୋହନି ଲଗେଇଲି ଯେ। କେତେବେଲେ? ହେ, ହେ। ଏ ମୋହନି ନି ଲାଗଲା ତୋଟାରେ, କେନୁ ସେ ଆନିଥିଲୁ ଯେ? ହେ ମତେ ଲାଗୁଅଛେ ଡର ଡର। ଆହାରେ କୋଇରି। ହେ ମତେ ଲାଗୁଅଛେ ଡର ଡର। क्या बात, क्या बात। ମାମୁଁ ଗୋ। ଏ! ହେ ତୁମର ସାଙ୍ଗେ ଅଛନ୍ ଦେବା ହେଲ୍ପର ମା, ଲାଗୁଛେ ଡର। ହେଲ୍ପରର ଦରକାର ନାଇଁ ନ। ହଁ? ହେଲ୍ପରର ଦରକାର ନାଇଁ ନ। ସତେ? ହଁ, ଆମେ କଣ୍ଡକ୍ଟର। ହେ ତୁମ ଷ୍ଟେରିଂ ଟିକେ ଚାପି ସଲଖ ମା, ପିଲା ଡ୍ରାଇଭର। ଠିକ୍ ଥିଲା, ହେଲ୍ପର ତ ମିରରରେ ଦେଖି ଦେଖି କୁଟି ନେଇଯିବୁ। ସତେ କାଁ? ହଁ। ହେ ମତେ ଲାଗୁଅଛେ ଡର ଡର। ମତେ ଲାଗୁଅଛେ ଡର ଡର। ହେ ତୁମ ଷ୍ଟେରିଂ ଟିକେ ଚାପି। ହେ ତୁମ ସାଙ୍ଗେ ଅଛନ୍ ଦେବା ଲାଗୁଛେ ଡର। ମତେ ଲାଗୁଅଛେ ଡର ଡର। ମତେ ଲାଗୁଅଛେ ଡର ଡର। କିଏ ରେ? ଲାଲ ମିର୍ଚା ଲାଲି ଘିଚା, ଲାଲ ମିର୍ଚା ରାଗ ରେ। ହଁ। ଲାଲ ମିର୍ଚା ଲାଲି ଘିଚା, ଲାଲ ମିର୍ଚା ରାଗ ରେ। ହଁ ଗୋ। ସୁନ୍ଦରୀ ବୋଲି ଦେଖେଇ ହଉଛୁ, ତୋର ମୁହେଁ କା ଲାଜ ରେ। ଏ ନନି କନ। ହଁ, ହଁ। ହଏ ଗୋ ନନି କନ। ହଏ, ହଏ। ଝାଡ଼ା ଝାଡ଼ା ଶୁଖି ଦଉଛୁ, କେନ୍ ପିଲା ନେ ମନ। ମାମୁଁ ଗୋ। ଓ। ଏ ଗାମଛା ଯେନ୍ ଧରିଛନ୍ ଧଲାଟା ତ? ହଁ, ହଁ। ହଁ। ମୁଇଁ ଜାନୁଛେଁ। ହେତେ ବେଲୁ ତୋର ନଜରଟା ଖାଲି ହେଆଡ଼େ ପଡୁଛେ। ମୁଇଁ ପ୍ରକାଶ କେନ୍ତା ଗୁର୍ରେ ଗୁର୍ରେ ଦେଖୁଛନ୍ ଗା ବୋଲୁଛେଁ। ଦେଖଲା ବେଲକେ ନଜରଟା ସିଆଡ଼େ ଅଛେ। ଖର୍ଚ୍ଚ କରି ନାଇଁ ପାରେ। ଆଁ? ବେଶୀ ପଇସା ନାଇଁ ଧରି, 2-4 ଟଙ୍କା ଧରିଛେ। କେତେ? 2-4 ଟଙ୍କା ଧରିଛେ। ନା ରେ ମା। ହାଁ? ହେ 2-4 ଟଙ୍କାରେ ଭାଙ୍ଗ ଫୁକେ ବି ନି ମିଲବାର ଆଜିକାଲି। ସତେ କା? ହଁ। କାହିଁ ଜାଣିଛ କା? କାଁ ହେଇଛେ? 2-4 ଟଙ୍କା ଧରିଛେ ଗୋ ପିଲା, ପେଟ କର୍ମା।